ଆଜି ସକାଳୁ ସକାଳୁ ଏନ୍ତା କିଛି ଜିନିଷ ଦେଖିଲି, ଯାହାକେ ଦେଖିକି ଦିଲ ହିଁ ଖୁସି ହେଇଗଲା ଆର୍ ତମକୁ ବି ବହୁତ ଭଲ ଲାଗବା। ବଟ୍ ସେଟା କାଣା, ଭିଡିଓ ଦେଖ, ଜାନି ପାରବ। ଜୁହାର, ଜୟ ମା ସମଲେଇ। ଆଜି ସକାଳୁ ସକାଳୁ ମାର୍କେଟରୁ ଫିରଲା ବେଲେ ମୁଇଁ ଦେଖବାକେ ପାଇଲି କି ଆମର ଗାଁକେ ଓଟ ଆଉ ଘୋଡ଼ା ବୁଲାବାକେ ଆସିଛନ୍। ଆର୍ ଆମେ ଯେନ୍ ଟାଇମରେ ଛୋଟ ଛୋଟ ଥିଲୁ, ସେ ଟାଇମରେ ଆମର ଇନେ ଧନୁଯାତ୍ରା ହେଲା ବେଲକେ ଏନ୍ତା ବୁଲେଇ ଆନୁଥିଲେ। ତମର ବେଲକେ ଗଲେ ଏନ୍ତା ହଉଥିଲା କି କାଣା, କମେଣ୍ଟରେ କହିବ। ଯେହେତୁ ବହୁତ ଦିନ ପରେ ଏତେ ପାଖୁ ଦେଖୁଥିଲି, ମତେ ବି ବହୁତ ହି ଖୁସି ଲାଗୁଥାଏ। ତମକୁ କେନ୍ତା ଲାଗୁଛେ ଭାଇ, କମେଣ୍ଟରେ କରିଦବ। ତାରପରେ ମୁଇଁ ସକାଳୁ ଟିଫିନ କରିକି ଦେଖିଲି କି ମୋର ଗାଡ଼ିଟା ବହୁତ ହି ମଇଲା ଦିଶୁଛେ, ତ ଭାବିଲି କି ଗାଡ଼ିକେ ଭଲସେ ପୁଛାପୁଛି କରିଦେମା। ତାପରେ ଟିକେ ସ୍ପ୍ରେ ଫ୍ରେ ମାରିକି ମୁଇଁ ଲାଗି ପଡିଲି ମୋର ଗାଡ଼ିକେ ସଫା କରବାର ଲାଗି। ତାପରେ ମୁଇଁ ପଲେଇ ଗଲି ମନମୁଣ୍ଡା, ଗୋଟେ ମେଡିସିନ ନେଇଯିବାର ଥିଲା। ତ ଇନେ ଭେଟି ପଡିଲି ମୋର ସାଙ୍ଗକେ, ଯେ କି ଗୋଟେ ସେଲୁନ ଦେଇଛନ୍। ତାରପରେ ମୁଇଁ ମେଡିସିନ ନେଇକି ପଲେଇ ଆଇଲି ସିଧା ଘରକେ। ଘରକେ ଆସିଲା ପରେ ଦେଖିଲି କି ଗାଡ଼ି ତଥାପି ଭଲ ନାଇଁ ଲାଗଲା। ତ ଭାବିଲି କି ଗାଡ଼ିକେ ଭଲସେ ଆଜି ୱାଶ କରମା, ଯେହେତୁ ଆଜି ଘରେ ବି ଥିଲି, ତ ଘରେ ଭଲସେ ୱାଶ କଲେ ହିଁ ମନଟା ଭଲ ଲାଗବା। ଆର୍ ଯେନ୍ ମେଡିସିନଟା ଆନଲି ସେଟା ହିଁ ଆମର ଭେଡ଼ିରେ ଦିଆଯିବା, କାହିଁ ଲାଗି ଭେଡ଼ି ଗଛ ବହୁତ ହି ରୋଗ ହେଇଗଲାନ। ତାରପରେ ମୁଇଁ ପାଇପ୍ ଆଟାଚ କରିକି ଲାଗି ପଡିଲି ମୋର ଗାଡ଼ିକେ ଧୋଇବା ଲାଗି, କାହିଁ ଲାଗି ଯେହେତୁ ବହୁତ ଦିନ ଗାଡ଼ି ଧୁଆ ନାଇଁ ହଉଥାଏ, ତ ଆଜି ଗାଡ଼ିକେ ଚକାଚକ ପୁରା କରବାର ଅଛେ। ତ ଫାଇନାଲି ମୋର ଗାଡ଼ି ୱାଶ ହେଇଗଲା, ତାର ସାଙ୍ଗେ ସାଙ୍ଗେ ମୋର ବାଲ ବି ୱାଶ ହେଇଗଲା। ଦେଖି ପାରୁଥିବ ଚୁଟି କେନ୍ତା ଫର ଫର ଉଡୁଛେ। ହିରୋ ଲେଖାନ୍ ଦିଶୁଛେଁ, କମେଣ୍ଟ କରବ। ତାରପରେ ମୁଇଁ ପଲେଇ ଆସିଲି ଗୋଟେ ଜାଗାକେ ଭୋଜି ଖାଇବାର ଲାଗି। ତ ଠିକ୍ ଅଛେ, ଦେଖାମା ନେକ୍ସଟ ଭିଡିଓରେ, ବାଏ ବାଏ ଗାଇସ୍।